ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇଟା ଦେଖୁନ୍, ସକାଳୁ ସକାଳୁ ଇଟା ରାମ ତା ସ୍କୁଲ ଲାଗି ରେଡି ହଉଛେ ସେ। ଆକ୍ଚୁଆଲି ସେ ୟୁନିଫର୍ମ ପିନ୍ଧିକି ସେ ରେଡି ହେଇଗଲାନ। ସକାଳୁ ବି ମୁଇଁ ଉଠିକି ଡାଇରେକ୍ଟ କିଚେନ୍ ରୁମ୍ରେ ହିଁ ମୋର୍ ଏଣ୍ଟ୍ରି ଏ, କାଏଁଯେ କି ତାର୍ ଲାଗି ନାସ୍ତା ବନାବାର୍ ଲାଗି ଥିସି, ଟିଫିନ୍ ବନାବାର୍ ଲାଗି ଥିସି ତାକେ ଦେଇକ୍ ଲାଗି। ତ ଇନେ ଦେଖୁନ୍, ମୁଇଁ ମୋର୍ ଟିଫିନ୍ ବନଉଛେଁ। ମୁଇଁ ଟିଫିନ୍ରେ ମୁଇଁ ତାକେ ଚକଲି ପିଠା ଦଉଛେଁ। ଇନେ ସେ ରୁଟି ଖାଉଛେ, ରୁଟି ଆଉ ଲାଲ୍ ଚାହା ଖାଉଛେ। ତ ସକାଳୁ ଉଠୁନ୍ କି ଆଖି ନି ଖୋଲିଥିବେ କି ସିଧା କିଚେନ୍ ରୁମ୍କେ ହିଁ ଆମକେ ଯାଇକରି କାମ୍ କରି ଲାଗ୍ସି। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଇଟା ଚକେଲ୍ ପିଠା ବନଉଛେଁ, ଆଉ ତାର୍ ଲାଗି ଇନେ ଚଟନି ଗ୍ରାଇଣ୍ଡିଙ୍ଗ କରିକି ରଖା ହେଇଛେ। ସେ ଟିଫିନ୍ରେ ନେବା ସେ ଚଟନି ଆଉ ଚକେଲ୍ ପିଠା ସେ ଟିଫିନ୍ ନେବା। ତାର୍ ଲାଗି ତ ଟିଫିନ୍ ଲାଗି, ତାର୍ ଲାଗି ସବୁଦିନ ଅଲଗା ଅଲଗା ଟାଇପ୍ର ଟିଫିନ୍ ବନାଯିସି, କାଏଁଯେ କି ଗୁଟେ ଟାଇପ୍ର ଖାନା ସେମାନେ ଖାଇ ଖାଇକି ବୋର୍ ହେଇଯିବେ କହିକି ତାଙ୍କେ ଅଲଗା ଅଲଗା ପ୍ରକାର ଟିଫିନ୍ ଦିଆଯିସି। ଆପଣମାନେ ଛୁଆମାନକେ ଟିଫିନ୍ରେ କାଣା ଦେସନ୍, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ଆଉ ଇନେ ଦେଖୁନ୍, ସେ ରୁଟି ବି ଖାଉଛେ, ଆଉ ମୁଇଁ ଚକେଲ୍ ପିଠା ବି ଗୁଟେ ଖାଇବି କହେଲା, ଆଉ ସେ ଚକେଲ୍ ପିଠା ବି ସେ ମାଗିକି ସେ ଖାଉଛେ। ପାସ୍ତା। Hello friends, good morning. ଆଉ ରାମ ତ ଏବେ ପଲେଇ ଗଲାନ, ତାର୍ ସ୍କୁଲ ଗଲାନ ସେ। ତାକେ ତାର୍ ସକାଳୁ ତାକେ ମୁଇଁ ତାର୍ ଟିଫିନ୍ ପତର ଦେଇକି ତାକେ ମୁଇଁ ରେଡି ରୁଡା କରଲି, ଆଉ ତାକେ ତ ମୁଇଁ ପଠେଇଦେଲି। ଆଉ ମୁଇଁ ଏବେ ଗଧା ପୋଡ଼ା ବି ନୁହେଁ କରେନ କିଛି। ଆଉ ସକାଳୁ ସକାଳୁ ଏଇଟା ମୁଇଁ ଆଇଛେଁ ଏବେ ଟେରେସ୍କେ। ଯେନ୍ତା କି ମୁଇଁ କାଲ୍ ଆପଣମାନକେ କହିଥିଲି କି ଆମର ଟେରେସ୍ରେ ମୁଇଁ କାଣା କାଣା ଲଗେଇଛେଁ ଯେ ଆପଣମାନକେ ଦେଖାବି କହିକି କହିଥିଲି। ଆଉ ଟେରେସ୍କେ ଏଇଟା ଆଇଲିନ, ଆଉ ଏଇଟା ଇନ ଅଛେ ମୁଇଁ ଷ୍ଟୋର ରୁମ୍ରେ ଟେରେସ୍ର। ଲେକିନ୍ ବାପରେ, ଛତ ଉପରେ ଏତେ ପୁରା ମାନେ ଖରା ଆସୁଛେ, ବହୁତ ଜୋର ପୁରାପୁରି ଖରା ଆସୁଛେ, ପୁରା ମାନେ ଖରା ଚିଉଛେ। ଏତ୍କି ସକାଳୁ କେତେ ତେଜ ପୁରା ଖରା ହଉଛେ। ତ ମତେ ଲାଇଟିଂ ଥି ମୁଇଁ ଇଦି ଷ୍ଟୋର ରୁମ୍କେ ଢୁକି ଗଲି ଆଉ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେଁ। ତ ଚାଲୁନ୍ ଦେଖମା ଟେରେସ୍ରେ ମୁଇଁ କାଣା କରିଛେଁ, କାଣା ଲଗେଇଛେଁ ଯେ। ବେଶୀ କିଛି ଖାସ୍ ନିନ, ଲେକିନ୍ ଫିର୍ ଭି ଦେଖମା ଚାଲୁନ୍। ଦେଖୁନ୍ ଫ୍ରେଣ୍ଡସ୍, କେତେ ଧୂପ୍ ହଉଛେ, କେତେ ଖରା ହଉଛେ। ପୁରା ଦେଖି ବି ନି, ସକାଳୁ ସକାଳୁ ଖରା। ତ ଲେକିନ୍ ବୋଧେ ରାତି ବି ପାନି ବର୍ଷିଛେ, ଆମର୍ ଫ୍ଲୋରଟା ଉଦା ଉଦା ଲାଗୁଛେ, ରାତି ବି ପାନି ବର୍ଷିଛେ। ଫାର୍ଷ୍ଟ ଷ୍ଟାର୍ଟିଂ କର୍ମା ଆମେ ଆମର୍ ଲେମ୍ବୁ ଗଛରୁ। ଲେମ୍ବୁ ଗଛ ଦେଖୁନ୍, ଗଛଟା ତ ହରା ଭରା ପୁରା ବହୁତ ବଢ଼ିଆ ହେଇଛେ, ଫ୍ରୁଟିଂ ବି ହେଇଛେ, ଫ୍ଲାୱରିଂ ବି ହଉଛେ ତାର୍। ଦେଖୁନ୍ ନା, ଫ୍ଲାୱାର ବି ହେଇଛେ ଏଥିରେ, ଫ୍ରୁଟିଂ ବି ହଉଛେ ଆଦେ। ଏଟା ନ୍ୟୁ ହଉଛେ, ଏଟା ଦେଖୁନ୍ କେତେ ସାରା ଲେମ୍ବୁ ଫ୍ରୁଟିଂ ହେଇଛେ। କେତେ ସାରା ଲେମ୍ବୁ ଫ୍ରୁଟିଂ ହେଇଛେ, ଲେକିନ୍ ଏତ୍କି ଭିତରେ ଏଟା ଅଧା ଝଡ଼ି ଯିବା, ଅଧା ରହବା। ଆଉ ଲେମ୍ବୁ ଦେଖୁନ୍, ଆଦେ ଲେମ୍ବୁ ଗୁଟେ ଦେଖୁନ୍, ଛୋଟଟା ଅଛେ, ଏନେ ଦୁଇଟା ଅଛେ, ଗୁଟେ ନାଇନ, ଦୁଇଟା ଅଛେ ଆଦେ। ଦୁଇଟା ଲେମ୍ବୁ ହେଇଛେ। ଇଆଡ଼େ ବି ଗୁଟେ ଥିଲା ଲେମ୍ବୁ ଗୁଟେ। ଆଦେ ଏନେ। ଇଆଡ଼େ ବି ଫ୍ଲାୱାର ହେଇଛେ, ମାନେ ଫ୍ଲାୱାର ହଉଛେ, ଫ୍ରୁଟିଂ ବି ହଉଛେ। ଆଉ ଗଛ ବି ପୁରା ହରା ଭରା ଅଛେ। ତ ଏଇଟା ହଉଛେ ମୋର୍ ଲେମନ୍ ଟ୍ରି। ଆଉ ଏଇଟା ହଉଛେ ମୋର୍ ବଢ଼େଲ ଗଛ, ଯେନ୍ଟା କି ମୁଇଁ ଲଗେଇଥିଲି। ବହୁତ ମୁସ୍କିଲ ସେ ଏଇଟା ଗ୍ରୋଥ କରିଛେ ଗଛଟା। ହଳଦିଆ ପତ୍ତା ଟିକେ ଟିକେ ଅଛେ। ବହୁତ କଷ୍ଟ, ବହୁତ ଫ୍ଲାୱାର ହଉଥିଲା ଏଥିରେ, ଫ୍ରୁଟିଂ, ମାନେ ଫ୍ରୁଟିଂ ଲାଗି ବହୁତ ଫ୍ଲାୱାର ହଉଥିଲା, ଲେକିନ୍ ଫ୍ଲାୱାର ଗୁରା ସବୁ ଝଡ଼ି ହିଁ ଗଲା ଖୁଦ୍ ବ ଖୁଦ୍। ଆଉ ପତର ହଉଛେ। ଫାର୍ଷ୍ଟ ଇୟର ତ ତାହାକେ ଗ୍ରୋଥ ହେବାର୍ ଲାଗି ତାହାକେ ଏଖେନ୍ ଫ୍ଲାୱାର ନି ହିଁ ରଖବାଟା ବେଟର, ଗଛ ହିଁ ମାନେ ଭଲ୍ କି ଗ୍ରୋଥ ହଉ। ଆଉ ଏଇଟା ଗୁଟେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଇଟା ଏବେ ଏଇଟା ଆନିଛେଁ, ଏଇଟା ସିଜନାଲ ଆମର୍ ଟମାଟୋ ଗଛଟେ ଆନିଛେଁ, ଯେନ୍ଟା କି ଆମର୍ ଏଇଟା ପୁରା ଗଛ ବଡ଼ ହେଇକରି ପୁରା ହେବା ଏଇଟା। ହାଇବ୍ରିଡ୍ ବାଲାଟା ଏଇଟା। ତ ଏଇଟା ପୁରାପୁରି ଦେଖୁନ୍, ତାର ଦେଖିକରି ହିଁ ଜାନି ପାରୁଥିବେ, ଏଇଟା ପୁରାପୁରି ଏଇଟା ବଡ଼ ହେବା ଏଇଟା। ବଡ଼ ହେବା ଏଇଟା। ଉପରେ ତାହାକେ ମାନେ ଦେଇ ଲାଗ୍ବା, ତାହାକେ ବାଡ଼ି ବୁଡ଼ା କିଛି ଦେଇକରି ତାକେ ସପୋର୍ଟରେ ତାହାକେ ଇଏ କରି ଲାଗ୍ବା। ଆଉ ଏଇଟା ଦେଖୁନ୍, ଏଇଟା ଦେଶୀ ଟମାଟର ଗୁରା, ଏଇଟା ବି ଲଗେଇଛେଁ ମୁଇଁ। ବାକି ଯେତ୍କି ତ ପୋକ୍ ହଉଛନ୍ ଯେ ପୋକ୍ ମାନେ ତ ସବୁ ନଷ୍ଟ କରିଦଉଛନ୍। ଆଉ ଏଇଟା ଗୁଟେ ହଉଛେ, ଏଇଟା ମୋର୍, କାଣା କହେସନ୍ କି ଆମର୍ ଅଁଳା ଗଛଟେ ଏଇଟା। ଏଇଟା ପୂଜା ପାଠ ଆମେ କରସୁଁ ବେଲେ ଠିକ୍ କାମ୍ ଦେଇଦେସି ଏଇଟା, ହେଥିଲାଗି ଅଁଳା ଗଛ ଗୁଟେ ମୁଇଁ ଘରେ ହିଁ ରଖିଛେଁ ଏଇନେ। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଝୁନଗା ଗଛ୍ ଇଟା। ଝୁନଗା ଗଛରେ ତାର୍ ଟାଇମ୍ରେ ସେ ବହୁତ ତାର୍ ଦେଇଛେ ଫ୍ରୁଟିଂ, ମାନେ ହଉଥିଲା, ଠିକ୍ ହିଁ ହଉଥିଲା, ଲେକିନ୍ ପୋକ୍ ମାନେ ତ ପୁରା ବରବାଦ୍ କରିଦେଲେ ସବୁ ଗଛ୍ ମାନକେ। ଏଇଟା ଦେଖୁନ୍ କେତେ ମସ୍ତ ସାଇଜରେ ଝୁନଗା ହେଇଛେ, ଲେକିନ୍ ଦେଖୁନ୍ ମୂଷା ଖାଇଛେ ଏଇଟା। ମୁଇଁ ତ ଗଛ ଲଗେଇଛେଁ ମୂଷା ଖାଇବାର୍ ଲାଗି ନ ସାୟଦ କେଁ। ଇନେ ଦେଖୁନ୍ ଛୋଟ ଛୋଟ ଝୁନଗା ମାନେ ହେଇଛେ। ତ ହଉଥିସି ନ ତାର୍ ଭାବେ ଟିକେ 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 ହଉଥିସି। ଆଉ ଇଟା ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଭେଣ୍ଡି ଗଛ୍। ବାକି ଭେଣ୍ଡି ଗଛ୍ ବି ବହୁତ ଫ୍ରୁଟିଂ ଦେଲା, ବହୁତ ମାନେ ହଉଥିଲା ଭେଣ୍ଡି। ଇଟା ଗୋଟେ ଦେଖୁନ୍ ପୁରା ତାଲ୍ ଗଛ୍ ଲେଖେ କେତେ ଉପରକେ ଉଠିଛେ ଇଟା, କେତେ ସ୍ୱର୍ଗକେ ଛୁଇଁବା ଲେଖେ ଲାଗୁଛେ। ତ ଏଇଟା ଗୋଟେ, ଏବେ ଏଥିରେ ହଉଛେ ଏଥିରେ। ଆଉ ଏଇ ଭେଣ୍ଡି ଗଛ୍ ମାନକେ ବି ବହୁତ ସାରା ହିଁ ହେଲା। ବଟ୍ ଏଖେନ୍ ଟିକେ କମଲାନ ଏଥିରେ, ତ ଭାବୁଛେଁ ଏଟାକେ ମୁଇଁ ଅଲଗେଇ ହିଁ ଦେବି। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ମୋର୍ ମିର୍ଚା ଗଛ୍। ଆଗରୁ ଯଦି ମୋର୍ ଭିଡ଼ିଓ କେହି ଦେଖିଛନ୍ ହେଲେ ଜାନି ପାରୁଥିବେ, ମୁଇଁ ଗଛ୍ ମାନେ ଦେଖିଥିଲି, ବହୁତ ସାରା ମିର୍ଚା ଗଛ୍ ଅଛେ ମୋର୍ ନେ, ଲେକିନ୍ ଫ୍ରୁଟିଂ ହିଁ ନି ହଉଥିଲା। ବାକି ଏବେ ଦେଖୁନ୍ କେତେ ସୁନ୍ଦର ଫ୍ରୁଟିଂ ହେଇଛେ ଫ୍ରେଣ୍ଡସ୍। ଦେଖୁନ୍, ଦେଖି ପାରୁଛନ୍ କେତେ କେତେ ସାରା ପୁରା ଫ୍ରୁଟିଂ ହେଇଛେ, କେତେ ବଢ଼ିଆ ହେଇଛେ, ପୁରା ମିର୍ଚା ଗୁରା ହେଇଛେ ବ୍ଲାକ୍ ବ୍ଲାକ୍ କଲର୍‌ର। ଦେଖୁନ୍ କେତେ ସାରା ପୁରା ମିର୍ଚା ହେଇଛେ ଏଥିରେ। ଖରା ଦିନେ ସାୟଦ ଖରା ଲାଗି ବୋଧେ ନି ହଉଥିଲା କେଁ, ବାକି ଏଖେନ୍ ବର୍ଷା ହେଲା ବେଲେ ମାନେ ବଢ଼ିଆ ପୁରା ହେଇଛେ। ମୁଇଁ ଆଉ ବି ମିର୍ଚା ଗଛ୍ ଦେଖାବି, ମିର୍ଚା ତ ପୁରା ବହୁତ ସାରା ହେଇଛେ, ମିର୍ଚା ତୁଲମା। ଏଇଟା ବି ଗୁଟେ ଦେଖୁନ୍ ମିର୍ଚା ଗଛଟେ, ଏଥିରେ ବି ଦେଖୁନ୍ କେତେ ମିର୍ଚା ହେଇଛେ। ତ ଦେଖୁନ୍ ଫ୍ରେଣ୍ଡସ୍, କେତେ ସାରା ପୁରା ଏନେ ଝୁନଗା ମାନେ ଛୋଟ ଛୋଟଟା ହେଇଛେ, ବେବି ଝୁନଗା ମାନେ ସବୁ ଏଇଟା ହେଇଛେ। ଏଇଟା ସବୁ ବଡ଼ ହେବା, ମୋଟା ହେଇକି ବାହାରବା ଏଇଟା। ମୁଇଁ ଗଛ୍ ଲଗଉଛେଁ, ଲେକିନ୍ ଏଇଟା ମୂଷା ହିଁ ତାର୍ ପୁରା ମାନେ ଫାଇଦା ଉଠଉଛେ। ତାକେ ପୁରା ମସ୍ତ ପୁରା ତାକେ ଛତୁ ପୁରା ତାକେ ଖାନା ବି ମିଲି ଯାଉଛେ, ତ ସେ କାଁଜେ ସେ ଘର୍ କରିକିନା ନି ରହବା। ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଗୁଟେ ଟାଇପ୍‌ର ମିର୍ଚା ଅଛେ ଏଇଟା, ଯେନ୍ଟା କି ଆମର ଲମ୍ବା ଲମ୍ବା ମିର୍ଚା ହଉଛେ। ଦେଖୁନ୍, ଲମ୍ବା ଆକାରରେ ହିଁ ମାନେ ମିର୍ଚା ଗୁରା ହଉଛେ। ଏଇଟା ଗୁଟେ ଭେରାଇଟିର ମିର୍ଚା ଗଛ୍, ଯେନ୍ଥିରେ କି ଏଥିରେ ବି ଦେଖୁନ୍ ହେଇଛେ, କେତେ ସାରା ମିର୍ଚା ହେଇଛେ ଆଜି ଲମ୍ବା ଲମ୍ବା ହେଇଛେ। ଏବେ ଆଉ ଗୁଟେ ମିର୍ଚା ଗଛ୍ ଦେଖୁନ୍, ଯେନ୍ଟା କି ସବୁରୁ ପୁରା ବେଶୀ ଫ୍ରୁଟିଂ ଦଉଛେ, ବେଶୀ ଫ୍ଲାୱରିଂ ଦଉଛେ ଏଇ ଗଛରେ। ଏଇ ଗଛଟା ପୁରା ବହୁତ ପୁରା, ଏଇ ମିର୍ଚା ଗଛରେ ବି ବିଲକୁଲ ବି ନି ହଉଥିଲା। ଗଛଟା କେତେ ବଡ଼ ସାଇଜର ହେଇଛେ ଦେଖୁନ୍, ଇଦି ମାନକେ ବି ଦେଖୁନ୍, ପୁରାପୁରି ମାନେ ମିର୍ଚା ପୁରା ଭରି ଯାଇଛେ ପୁରା ଏଥିରେ। ତ ମିର୍ଚା ଗଛ୍ ନୁହେଁ ସରେ ଫ୍ରେଣ୍ଡସ୍, ତଲେ ବି ଦେଖୁନ୍ ଅଛେ, ତଲେ ବି ଇହାଦେ ଆଉ ଗୁଟେ ଗଛ୍ ଅଛେ ଏଟା ମିର୍ଚାର। ତ ଇଥି ବି ବହୁତ ହେଇଛେ ଦେଖୁନ୍। ଗଛରେ। ଆଉ ଇଟା ଦେଖୁନ୍, ଯେତ୍କି ପତର୍ ନିନ ହେତ୍କି ମିର୍ଚା ହେଇଛେ ଏ ଗଛରେ। ଦେଖୁନ୍। ଦେଖୁନ୍, ଗୁଟେ ହିଁ ଖାଲି ମାଖନ୍ ଗଛ୍ ଏଇଟା ହେଇଛେ ଏଇଟା, ଆହୁରି ବହୁତ ସାରା ହେଇଥିଲା। ଆଉ କର୍ଲା ଗଛଟା ଦେଖୁନ୍ କେତେ ବଢ଼ିଆ ତାର ଗ୍ରୋଥ୍ କରୁଛେ, ଗୁଟେ ହିଁ ଗଛ୍ ଅଛି। ଏଇଟା ବି ମୁଇଁ କେତେ ସାରା ମଞ୍ଜି ଲଗେଇଥିଲି, ସେ ଭିତରୁ ଗୁଟେ ହିଁ ଖାଲି ଭଲ୍ ହେଇକି ଅଛି, ନାହେଲେ ଆଉ ଗୁଟେ ବି ତାର ମଞ୍ଜି ଆଉ ନି ବାହାରଲାନ। ଆଉ ଗୋଟେ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏଇଟା ଗୋଟେ ହଉଛେ ରୋଜ୍ ପ୍ଲାଣ୍ଟଟେ। ଦେଖୁନ୍, ବହୁତ ବଢ଼ିଆ ପୁରା ସେଣ୍ଟ ଦେସି ଏ ରୋଜ୍ ଗଛଟା। ଆଉ ଏଇଟା ମୁଇଁ ଆକ୍ଚୁଆଲି ମୁଇଁ ଏଇଟା ଦେଖୁନ୍, ମୁଇଁ ଗଛ୍ ମୁଇଁ ନି କିନି, ଏଇଟା ମୁଇଁ ଡାହିରେ ହିଁ ତାର ଲଗେଇଥିଲି, ବଟ୍ ସେଟା ବଞ୍ଚିଗଲା। ଦେଖୁନ୍, ଆଉ ବହୁତ ବଢ଼ିଆ ଆକାରରେ ତାର ଗ୍ରୋଥ୍ ହେଇଛେ ନା, ବହୁତ ବଢ଼ିଆ ହେଇଛେ। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଟମାଟର ଗଛଟେ, ଏଇଟା ବି କିଣିକି ଆଣିଥିଲି ଗଛଟା, ହେଥିଲାଗି ବହୁତ ବଢ଼ିଆ ଆକାରରେ ହେଇଛେ ଏଇ ଗଛଟା। ଦେଖୁନ୍, ବହୁତ ସୁନ୍ଦର ହେଇଛେ ଷ୍ଟ୍ରଙ୍ଗଲି। ଆଉ ଏଇଟା ବି ଗୋଟେ ଟମାଟର ଗଛଟେ, ଏଇଟା ହଉଛି ଆମର ଦେଶୀ ଟମାଟର ଗଛ ଏଇଟା। ଆଉ ଏଥିରେ ଫ୍ଲାୱାର ବି ପଲେଇ ଆଇଲାନ, ଦେଖିପାରୁଥିବେ ଆପଣମାନେ, ୟେଲୋ ୟେଲୋ ଦେଖାଯାଉଛି, ଫ୍ଲାୱାର ଆସିଛେ, ବଟ୍ ଝଡ଼ି ଉଡ଼ା ବି ଯିବା, ଫ୍ଲାୱାର ରହେ ନାହିଁ। ଆଉ ଏଇଟା ବି ଗୋଟେ ଦେଖୁନ୍ ଫ୍ରେଣ୍ଡସ୍, ଏଇଟା ବି ଗୋଟେ ହଉଛି ରୋଜ୍ ପ୍ଲାଣ୍ଟ ଏଇଟା, ଯେନ୍ଟା କି ଏଇଟା ବି ମୁଇଁ ଡାହିରୁ ହିଁ ମୁଇଁ ଲଗେଇଥିଲି, ଏଇଟା ମୁଇଁ ତାର ଗଛ ନାଇଁ ଆନି। ଆଉ ବାକି ବହୁତ ସୁନ୍ଦର ତାର ଫୁଲ ହଉଛି, ଦେଖୁନାହାନ୍ତି। ଆଉ ଗଛଟା ବି ପୁରା ବହୁତ ହେଲ୍ଦି ଅଛି। ଏଇଟା ହଉଛି ଚିକୁ ଗଛଟା ଫ୍ରେଣ୍ଡସ୍, ଏଇଟା ବି ମାନେ ବହୁତ ବଢ଼ିଆ ଗ୍ରୋଥ୍ ହଉଛେ, ଲେକିନ୍ ଏବେ ତକ୍ ବି ତାର ଫ୍ରୁଟିଂ ଆଉ ଭଲ୍ କରି ତାର ଫ୍ଲାୱରିଂ, ଏବେ ତକ୍ ଫ୍ଲାୱରିଂ ହେଇଥିଲା, ଲେକିନ୍ ଫ୍ରୁଟିଂ ଏବେ ତକ୍ ବି ତାର ନୁହେଁ ହୁଏ ବିଲକୁଲ ବି। ଆଉ ଇନେ ମୁଇଁ ଲଗେଇଛେଁ କିଛି ମୂଲା ଗଛ ଲଗେଇ ଦେଇଛେଁ ଇନେ ମୁଇଁ। ଏଇଟା ଛୋଟ ଛୋଟଟା ଫେର୍ ଲଗେଇଥିଲି, ଏଇଟା ଟିକେ ଟିକେ ବଡ଼ ହେଲାନ ଏଇଟା ମୂଲା ଗଛଟା, କମ୍ ସେ କମ୍ ତାର ଶାଗ ହେଲେ ଖାଇ ହେବା କହିକି ଏଇନେ ଲଗେଇଥିଲି, ଆଉ ମୁଇଁ ତୁଲି ବି ସାରିଲିନ। ଆଉ ଇନେ ଫିର୍ ମୁଇଁ ଦେଇଥିଲି କର୍ଲା ଗଛ ଆଉ କର୍ଲା ମଞ୍ଜି ଆଉ ମାଖନ୍ ମଞ୍ଜି ଦେଇଥିଲି। ଦେଖୁନ୍, ତାର ଦେଖା ଦର୍ଶନ ନିନ ବିଲକୁଲ ବି, ମାନେ ସେଟା ବି ବୋଧେ ମୂଷା ଖାଇଦେଲା ଲେଖେ ଲାଗୁଛେ। ଏନ୍ତେ ହିଁ ହଉଛେ। ମୁଇଁ ଘିନି ଘିନି କରି ଆନୁଛେଁ ଆଉ ଏନେ ମୂଷାକେ ହିଁ ଖାନା ଦଉଛେଁ। ଆଉ ଇନେ ଦେଖୁନ୍ କଦେଲ ଗଛଟା ଫ୍ରେଣ୍ଡ, ଗୁଟେ କଦେଲ ଗଛ ହେଇଥିଲା, ଯେନ୍ଥିରେ କି କଦେଲ ବି ହେଇଥିଲା, ଲେକିନ୍ ବେଶୀ ବଡ଼ ବଡ଼ ହେଇ ନି ପାରଲା, କଦେଲ ଗଛଟା ଭାଙ୍ଗିଗଲା। ଏଇଟା ଦେଖୁନ୍, ତାର ବେବି ପ୍ଲାଣ୍ଟ ମାନେ ବି ଦେଖୁନ୍ ବଡ଼ ବଡ଼ ହେଇଗଲେନ ପୁରା। ତ ଏଇଟା ବି ଗୁଟେ ଗ୍ରୋଥ ହେଇକି ବଡ଼ ହେଇଗଲାନ କଦେଲ ଗଛଟା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କେତେ ଭେରାଇଟିର ମୁଇଁ ଇନେ ମିର୍ଚା ତୁଲିଛେଁ, କିଛି ଭେଣ୍ଡି ତୁଲିଛେଁ, ଆଉ କିଛି ଝୁନଗା ବି ତୁଲିଛେଁ। ଇନେ ଆପଣମାନେ ଦେଖିପାରୁଥିବେ, ତିନି ଚାରିଟା ଭେରାଇଟିର ଏଇଟା ମିର୍ଚା ଅଛି। ବ୍ଲାକ୍ କଲର୍‌ର ମୋଟା ମୋଟାଟା, ଗ୍ରୀନ୍ କଲର୍‌ର, ବ୍ଲାକ୍‌ର ଲମ୍ବା ଲମ୍ବାଟା, କେତେ ଭେରାଇଟିର ମିର୍ଚା ଅଛି। ତ ମତେ ତ ବହୁତ ଖୁସ୍ ଲାଗ୍ସି, ମାନେ ଟେରେସ୍‌ରୁ କିଛି ବାହାରଲେ। ତ ଦେଖଲେ ତ ଫ୍ରେଣ୍ଡସ୍, ମୁଇଁ କେତେ ଭେରାଇଟିର ମୁଇଁ ମିର୍ଚା ତୁଲି କରି ଆନିଥିଲି, ମାନେ କି କେତେ ତିନି ଚାରିଟା ଭେରାଇଟିର ମିର୍ଚା ଗଛ ଅଛି, ଯେନୁ କି ଅଲଗା ଅଲଗା ଭେରାଇଟିର ମିର୍ଚା ବାହାରୁଛେ। ତ ଦେଖଲେ ତ ମୋର୍ ଟେରେସ୍ ଗାର୍ଡେନ୍ ବେଶୀ କିଛି ନି ନ, ଫିର୍ ଭି ଚଲବା। ଆଉ ଆପଣମାନକେ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର କହେବେ। ଆକ୍ଚୁଆଲି ମୁଇଁ କାମରେ ହିଁ ବହୁତ ବିଜି ହେଇଯାଇଥିଲି, ତ ମୁଇଁ ଟେରେସ୍‌କେ ଧ୍ୟାନ ହିଁ ଦେଇ ନି ପାରୁଥିଲି। ଯେନ୍ଟା କି ଆର ବର୍ଷ ଆମର ନୂଆଖାଇ ଗଣେଶ ପୂଜା ବେଲେ ବହୁତ କିଛି ହେଇଥିଲା, ଲେକିନ୍ ମୁଇଁ ଏଥର ବେଶୀ କେୟାର ନେଇ ନି ପାରିନ। ଆକ୍ଚୁଆଲି ଲଗଉଛେଁ, ଲେକିନ୍ ନି ହେଇ ପାରବା, ତ ମୁଇଁ ବେଶୀ କିଛି କେୟାର ନେଇ ନି ପାରିନ, ଯେତ୍କି ପାରିଛେଁ କରିଛେଁ। ତ ଠିକ୍ ଅଛେ, ଆଜିର୍ ଭିଡିଓକେ ମୁଇଁ ଇନେ ଏଣ୍ଡ କଲି। ଏବେ ତକ୍ ତ ମୁଇଁ ଗଧା ବୁଡ଼ା କିଛି ଭି ନୁହେଁ କରେଁ, ତ ମତେ ଦୁକାନ ଭି ଯିବାର ଅଛେ, ଆଉ ଦୁକାନେ ଭି ବହୁତ ସାରା କାମ ଅଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଭିଡିଓକେ ଇନେ ଏଣ୍ଡ କଲି। Take care, bye.